ସମସ୍ତଙ୍କୁ ମୋର୍ ଜୁହାର, ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ। ଆଜି ଆମର୍ ଘରକେ ଆସିଥିଲା ମୋର୍ ବେଷ୍ଟ ଫ୍ରେଣ୍ଡ ସୁହାନା, ଆଉ ମୋର୍ ଲାଗି ନେଇକରି ଆସିଲା ସୁନ୍ଦର ସା ବର୍ଥଡେ ଗିଫ୍ଟ, ଯେନ୍ଟା କି ବହୁତ ବଢ଼ିଆ ହେଇଥିଲା। ତାପରେ ଆମେ ଦୁଇଜଣ ସାଙ୍ଗ ମିଶିକରି ବାହାରି ପଡ଼ଲୁ ଦେଖି ଯିବାର୍କେ ଏକାମ୍ର କାନନରେ ଲାଗିଥିବା ଫ୍ଲାୱାର ଏକ୍ଜିବିସନ୍। ଆଉ ବାଟେ ବହୁତ ଛୁଆମାନେ ବି ଯାଉଥିଲେ, ତ ଲାଗଲା ଭିଡ଼ ଥିବା, ବଟ୍ ଏତ୍କି ଥିବା କିଏ ଜାଣିଥିଲା ଭାଇ। ଆମର୍ ରଥଯାତ୍ରା, ଧନୁଯାତ୍ରା ଆଉ ବାଲିଯାତ୍ରା ସବୁ କମ୍ ପଡ଼ିଯିବା ଇ ଫ୍ଲାୱାର ଏକ୍ଜିବିସନ୍‌ର ଭିଡ଼ର ଆଗରେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ସୋସ୍ ଦିନ ଗଲେ ଇ ଜାଗାଟା ଯେତେ ସୁନ୍ଦର ଲାଗ୍ସି, ଆଜି ସେତ୍କି ହିଁ ଭଲ୍ ନାଇଁ ଲାଗୁଥାଇ କହିଲେ ଚଲେ। ଡେକୋରେସନ୍ ନୋ ଡାଉଟ୍ ବହୁତ ଭଲ୍ ହେଇଥିଲା, ବାକି ଯେନ୍ ଜାଗାନୁ ଟିକେ ଫୁଲ୍ ଲାଗିଥିଲା, ସେନୁ ଲୋକମାନଙ୍କର ଭିଡ଼ ବେଶୀ ଥିଲା। ମ୍ୟୁଜିକାଲ ଶୋ ବି ଆରେଞ୍ଜ ହେଇଥିଲା, ତାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଟିକେ ଭ୍ୟୁ ଦେଖେଇ ଦଉଛେ କି କେନ୍ତା ହେଇଛେ। ବଟ୍ ଏନିୱେଜ୍, ମୁଇଁ ଜାନିଛେ ଆପଣମାନେ ସମସ୍ତେ ଡେଫିନେଟଲି ଇନକେ ଯାଇଥିବେ। ତାର୍ ସାଙ୍ଗେ ସାଙ୍ଗେ ବହୁତ ଲୋକ୍ ଇନୁ ଫ୍ଲାୱାର ଘିନିକିନା ବି ନଉଥିଲେ। ତାପରେ ଆମେ ଚାଲି ଚାଲି ଥକି ଯାଇଥିଲୁ, ଟିକେ ବସି ପଡ଼ଲୁ। କୋରାପୁଟ କଫିରେ କଫି ପିଇମି ବୋଇଲି ଯେ ଭିଡ଼ ଦେଖିନା ପଲେଇ ଆସଲି। ତାପରେ ଆମେ ଏଇଟା ଆସିଲୁ ସୁଡୋକୋ, ଯେନ୍ଟା କି CRPରେ ଅଛେ। ଇନି ରୋଲ୍ ମୁଇଁ ଫାର୍ଷ୍ଟ ଟାଇମ୍‌ରେ ଟ୍ରାଏ କଲି ଆଉ ବହୁତ ଭଲ୍ ଥିଲା। ତାପରେ ଆମେ ଆସି ଯାଇଥିଲୁ ଶିଶିର ସରସ, ଯେନ୍ଟା କି 10th of January start ହେଇକି 18 ଅଫ୍ ଜାନୁଆରୀ ତକ୍ କଣ୍ଟିନ୍ୟୁ କରବା। ତ ଇନୁ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଆସିଛେ। ମୁଇଁ ତ ଇନଗୁରାଲ ଡେରେ ଯାଇଥିଲି, ତ ଏତେ ଜିନିଷ୍ କିଛି ନାଇଁ ଆସିଛେ। ତାପରେ ଇନୁ ଯାହା ଯାହା ଟିକେ ଖାନା ପିନା ଥିଲା, ଟିକେ ଟ୍ରାଏ କଲି, ଭଲ୍ ଥିଲା। ଆଉ ସବୁ ଜିନିଷ୍ ମାନେ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେ, ତ ଆପଣମାନେ ଡେଫିନେଟଲି ଯାଉନ୍, ଭିଜିଟ୍ କରୁନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆଉ ଆମେ ତ ଭାଇ ବୁଲି ବୁଲି ଥକି ଗଲୁ। ଆଜିର ବ୍ଲଗ୍ ଲାଗି ଏତ୍କି, ଦେଖା ନୂଆ ବ୍ଲଗ୍‌ରେ, ବାଏ ବାଏ।